ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣ ମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ ଚ୍ୟାନେଲ କେ। ଆଜିର ଇ ଭିଡିଓଟା ବହୁତ ଖାସ ହେବା, କାଏଁଥିର୍ ଲାଗି ବଏଲେ ଦେଖନ୍, ପିଏମ କିଷାନ ଆଜ୍ଞା, ମନେ ରଖନ୍, ପିଏମ କିଷାନ ରେ ଯେନ୍ ଯେନ୍ ଚାଷୀ ଭାଇ ମାନେ ପଇସା ପାଉଥିଲ, ସେ ଚାଷୀ ଭାଇ ମାନଙ୍କରଟା, କେତେଟା ଚାଷୀ ଭାଇ ମାନଙ୍କରଟା କଟି ଯାଇଛେ। ସବୁ ଡିଷ୍ଟ୍ରିକ୍ଟ ରେ ଇ ଭଲିଆ ହେଇଛେ। ଆପଣଙ୍କର ନାଁଟା ଯେନ୍ ବେନିଫିସିଆରୀ ଲିଷ୍ଟ ଥିଲା ଆଜ୍ଞା, ସେ ଲିଷ୍ଟ ରେ କଟି ଯାଇଛେ। ଆଉ କାଏଁଥିର୍ ଲାଗି କଟିଛେ ବୋଇଲେ ଦେଖନ୍, ଆମେ ଆଗରୁ ଆପଣକେ ଭିଡିଓ ମାଧ୍ୟମରେ ପ୍ରଚାର କରିଥିଲୁ ଯେ ଫାର୍ମର ରେଜିଷ୍ଟ୍ରି କର ଆଜ୍ଞା ବୋଲିକିନା। ଫାର୍ମର ରେଜିଷ୍ଟ୍ରି ଯଦି ନାଇଁ କରବାର ଆପଣ ବଏଲେ ଆପଣଙ୍କରଟା କଟି ଯାଇଛେ। ତ କେନ୍ତା କିନା କଟିଛେ, ମୁଇଁ ପ୍ରୁଫ ସହିତ ଆପଣ ମାନକେ ଇ ଭିଡିଓ ମାଧ୍ୟମରେ ଦେଖେଇ ଦେବା ଲାଗି ଚାହୁଁଛେଁ। ତ ଦେଖନ୍, ଭିଡିଓ କେ ପୁରା ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖନ୍, ଯାହାର ଦ୍ୱାରା କି ଆପଣ ମାନେ ଜାନି ପାରବେ ଯେ କେନ୍ତା କିନା ଆପଣ ବି ଚେକ୍ କରି ପାରବେ ଯେ କେନ୍ ହିସାବରେ ଆପଣଙ୍କରଟା କଟିଛେ କି ନାଇଁ କଟବା। ଦେଖନ୍, ଫାର୍ଷ୍ଟ ତ ଆପଣ କାଣା କରବେ ଆଜ୍ଞା, ଯେକୌଣସି ଗୁଟେ ବ୍ରାଉଜର ଟେ ଓପନ କରବେ। ଦେଖି ପାରୁଥିବେ, ଆମେ ଗୁଗଲ କ୍ରୋମ ଓପନ କରିଦେନୁ। ଇନେ ସର୍ଚ୍ଚ ବାର ଟେ ଅଛି, ଇ ସର୍ଚ୍ଚ ବାର ରେ ଆପଣକେ ସର୍ଚ୍ଚ କରବାକେ ପଡବା ପିଏମ କିଷାନ ବୋଲିକିନା। ପିଏମ କିଷାନ ଯେତେବେଲେ ଆପଣ ସର୍ଚ୍ଚ କରୁଛନ୍, ଦେଖନ୍, ଇ ହିସାବରେ ଆପଣକେ ପିଏମ କିଷାନ ର ଗଭର୍ଣ୍ଣମେଣ୍ଟ ୱେବସାଇଟ ଟା ପଲେଇ ଆସବା। ସେନେ ଆପଣକେ ଗୁଟେ ଥର କ୍ଲିକ କରବାକେ ପଡବା। ଯେତେବେଲେ ଆପଣ ଇନେ କ୍ଲିକ କରୁଛନ୍ ଆଜ୍ଞା, ଆପଣ ଇଟା ନିଜର ମୋବାଇଲ ରେ ଚେକ୍ କରବେ, କୌଣସି କମ୍ପ୍ୟୁଟର ଦୁକାନ କେ ଆପଣକେ ଯିବାକେ ନାଇଁ ପଡେ। ଦେଖନ୍, ଏନ୍ତା ହିସାବେ ଆପଣକେ ପେଲାବାକେ ପଡବା ଟିକେ। ତାପରେ ଦେଖନ୍, ଇ ଜାଗାରେ ବେନିଫିସିଆରୀ ଲିଷ୍ଟ ଟା ଅଛେ ଆଜ୍ଞା। ଇ ବେନିଫିସିଆରୀ ଲିଷ୍ଟ ରେ ଆପଣ ଗୁଟେ ଥର ଟଚ୍ କରିଦେବେ। ତାପରେ ଉପରକେ ଟିକେ ଖସରାବେ, ଦେଖି ପାରୁଥିବେ, ଇ ଜାଗାରେ ବେନିଫିସିଆରୀ ଲିଷ୍ଟ ର ଡିଟେଲ୍ସ ଟା ବାହାରି ଗଲା। ତାପରେ ଆପଣ କାଣା କରବେ, ଇନେ ଆପଣ ସିଲେକ୍ଟ କରବେ ଆପଣଙ୍କରଟା ଷ୍ଟେଟ ଆଜ୍ଞା, ଓଡ଼ିଶା ସିଲେକ୍ଟ କରବେ। ଇନେ ଆପଣଙ୍କରଟା ଯେନ୍ ଡିଷ୍ଟ୍ରିକ୍ଟ ରୁ ଆପଣ ମାନେ ଦେଖୁଛନ୍, ସେ ଡିଷ୍ଟ୍ରିକ୍ଟ ଆପଣ ଚୁଜ କରି ପାରବେ ଆଜ୍ଞା ଇନେ। ତାପରେ ସବ୍ ଡିଷ୍ଟ୍ରିକ୍ଟ ଟା ଆପଣ ଚୁଜ କରବେ। ତାପରେ ବ୍ଲକ ଟା ଆପଣ ଇ ଜାଗାରେ ଦେବାକେ ପଡବା। ତାପରେ ଆପଣଙ୍କର ଭିଲେଜ ଟା ଇ ଜାଗାରେ ପଲେଇ ଆସବା। ଯେନ୍ ବ୍ଲକ ରେ ଆପଣ ସିଲେକ୍ଟ କରିଥିବେ, ସେ ବ୍ଲକ ରେ କେତେଟା ଭିଲେଜ ଅଛେ ଆଜ୍ଞା, ସେ ଆପଣଙ୍କର ଗାଁ ମାନେ ସେଠି ପଲେଇ ଆସବା। ତାପରେ ଆପଣ କାଣା କରବେ, ଇ ଲାଷ୍ଟ ରେ ଗେଟ୍ ରିପୋର୍ଟ ଜାଗାରେ ଆପଣକେ ଟଚ୍ କରବାକେ ପଡବା। ଦେଖନ୍, ମୁଇଁ ଯେନ୍ ହିସାବେ କରୁଛେଁ, ଆପଣ ବି ହିସାବେ କରି ପାରବେ। ଦେଖନ୍, ମୁଇଁ ପହିଲା କାଣା କଲି, ଷ୍ଟେଟ ରେ ଗୁଟେ ଥର ଟଚ୍ କଲି। ଷ୍ଟେଟ ରେ ଟଚ୍ କରିକିନା ଆପଣକେ ଏନ୍ତା ଉପରକେ ଖସଲାବାକେ ପଡବା, ଓଡ଼ିଶା ସିଲେକ୍ଟ କରବେ। ତାପରେ ଡିଷ୍ଟ୍ରିକ୍ଟ, ଆପଣ ଯେନ୍ ଡିଷ୍ଟ୍ରିକ୍ଟ ରୁ ଦେଖୁଛନ୍, ସେ ଡିଷ୍ଟ୍ରିକ୍ଟ ଆପଣ ଚୁଜ କରବେ। ଆମର କଳାହାଣ୍ଡି, ତ ଆମେ କଳାହାଣ୍ଡି ଚୁଜ କରିଦେନୁ। ତାପରେ ସବ୍ ଡିଷ୍ଟ୍ରିକ୍ଟ ଟା ଆମର କେଗାଁ, ଆମେ କେଗାଁ ଟଚ୍ କରିଦେନୁ। ତାପରେ ବ୍ଲକ ହଉଛେ ଆମର ଗୋଲାମୁଣ୍ଡା, ତାପରେ ଭିଲେଜ ହଉଛେ ଆମର ଉଛଲା ଆଜ୍ଞା। ଉଛଲା ବେଲେ you last କେ ଥିବା, ଉଛଲା। ତାପରେ ଗେଟ୍ ରିପୋର୍ଟ ରେ ଆମେ ଗୁଟେ ଥର ଟଚ୍ କରିଦେନୁ ଆଜ୍ଞା। ଦେଖନ୍, ଇ ହିସାବରେ ଆପଣଙ୍କରଟା ବି ଲିଷ୍ଟ ମାନେ ପଲେଇ ଆସବା। ତ ଆପଣ ଇ ଜାଗାରେ ପ୍ରଶ୍ନ ଉଠୁଥିବା ଆପଣ ମାନଙ୍କର ମନେ ଯେ ଲିଷ୍ଟ ତ ହଉଛେ, ତ କେନ୍ତା କିନା କଟିଛେ ବୋଲିକିନା କହୁଛନ୍ ବୋଲିକିନା ଭାବୁଥିବେ। ଦେଖନ୍, ଇ ଜାଗାରେ କେତେଟା ପେଜ ଅଛେ ଆଜ୍ଞା? ଦେଖନ୍, ଇ ଜାଗାରେ ଛଅଟା ପେଜ ଅଛେ, ପୁରା ଟୋଟାଲ ଛଅଟା ପେଜ ଅଛେ ଆଜ୍ଞା। 1 ରୁ ଷ୍ଟାର୍ଟ ହେଇକିନା ପୁରା ଟୋଟାଲ ଛଅଟା ପେଜ ଅଛେ। ତ ଛଅଟା ପେଜ ନାଇଁ ଥିବା ଯେ କେତେ ଥିବା ବୋଲି ବି ଭାବୁଥିବେ। ତାପରେ ଦେଖେଇ ଦଉଛେ ମୁଇଁ ଆପଣକେ କାଏଁଥିର୍ ଲାଗି ଛଅଟା ପେଜ ମୁଇଁ ଦେଖଉଛେଁ। ଦେଖନ୍, ଟୋଟାଲ ଲୋକ ଅଛନ୍ ଆମର ଏବେ ଏପ୍ରୁଭ ବାଲା ଅଛନ୍ ଆଜ୍ଞା 280। ଦେଖି ପାରୁଥିବେ, ମୁଇଁ 6 ନମ୍ବର ପେଜ ରେ କ୍ଲିକ କରିଦେଲି। ତାପରେ ଆପଣଙ୍କର ସାମ୍ନାରେ 280ଟା ଲୋକ ଅଛନ୍, you ଅକ୍ଷରରେ ଲାଷ୍ଟ ଅଛେ ଆଜ୍ଞା, ଦେଖି ପାରୁଥିବେ। ତ ମୁଇଁ ଆପଣକେ ଗୁଟେ ଭିଡିଓରେ ଦେଖଉଛେଁ ଯେ କେତେଟା ପେଜ ଥିଲା। ମୁଇଁ ଯେନ୍ ଭିଡିଓ ଅପଲୋଡ କରିଥିଲି ମୋର ଚ୍ୟାନେଲ ରେ, ଆପଣ ମାନେ ଯାଇକିନା ଦେଖି ପାରବେ, ମୁଇଁ କେତେଟା ପେଜ ଥିଲା ସେ ପେଜ କେ ମୁଇଁ ଆପଣ ମାନକେ ଦେଖଉଛେଁ, ଆରୁ କେବେ ସେ ଭିଡିଓଟା ଅପଲୋଡ ହେଇଥିଲା ସେଟା ବି ମୁଇଁ ଆପଣ ମାନକେ କହିଦେବି ଆଜ୍ଞା। ଦେଖନ୍, ମୁଇଁ ଆପଣକେ ଦେଖେଇ ଦଉଛେଁ। ଆମେ ଗେଟ୍ ରିପୋର୍ଟ ଜାଗାରେ ମାରିଦେମା। ଯେତେବେଲେ ଆମେ ଗେଟ୍ ରିପୋର୍ଟ ଜାଗାରେ ମାରିଦେନୁ, ଏନ୍ତା ଆପଣକେ ବି ଲିଷ୍ଟଟା ପଲେଇ ଆସବା। ନୂଆ ନୂଆ ଲୋକମାନେ ବି ଏଡ୍ ହେଇଯାଇଛନ୍। ତ ଆପଣମାନେ ଦେଖିପାରୁଥିବେ, ଇ ଜାଗାରେ ମୁଇଁ ଆପଣମାନକେ ଦେଖଉଛେଁ 7 ନମ୍ବର ପେଜଟା ମାରିକିନା, ଯେନ୍ଟା କି ଅଛେ, ଇ ଜାଗାରେ ଆପଣ ଦେଖିପାରୁଥିବେ ସବିତା ଶବର ବୋଲିକିନା ଅଛେ। ଇଟା ହଉଛେ ମୋର୍ ମା'ଟା, ଯେନ୍ଟା କି ଆପଣ ଦେଖିପାରୁଛନ୍। ମୁଇଁ ଏବେ ଆପଣମାନକେ ଦେଖାମି, ନିଜେ ନିଜେ ତ ବାହାର କରି ପାରବ ଏନ୍ତା ବେନିଫିସିଆରୀ ଲିଷ୍ଟଟା, ଯେନ୍ ମାନେ କି ନୂଆ ଲିଷ୍ଟଟା ଆସିଯାଇଛେ। ଦେଖଲେ ତ ସେ ଜାଗାରେ କେତେଟା ଅଛେ? ଆଠଟା ପେଜ ଅଛେ ଆଜ୍ଞା, ଆଠଟା ପେଜ ଅଛେ। ଆଉ ଇ ଜାଗାରେ କେତେଟା ଅଛେ? ଛଅଟା ପେଜ ଅଛେ। ଦେଖି ପାରୁଥିବେ, ଛଅଟା ପେଜ ଅଛେ ଟୋଟାଲ, ଆଉ 280 ନମ୍ବର ଅଛେ ଇ ଜାଗାରେ ଲାଷ୍ଟ। ସେନେ ଥିଲା, ମୋର୍ ମା'ଟା ଥିଲା 319 ନମ୍ବରରେ ଥିଲା। ତ କେନ୍ କେନ୍ ମାନଙ୍କରଟା କଟିଛେ, ମୁଇଁ ଆପଣକେ ଜଣେଇ ଦେବା ଲାଗି ଚାହୁଁଛେ। ଯେନ୍ ମାନେ କି ଫାର୍ମର ରେଜିଷ୍ଟ୍ରି ନାଇଁ କରବାର, ସେ ମାନଙ୍କରଟା ବି କଟିଛେ। ଆଉ ଯେନ୍ ମାନଙ୍କରଟା କି ଦେଖନ୍, e-KYC ଟା ନାଇଁ କରବାର ଆଜ୍ଞା, e-KYC ଟା ନାଇଁ କରବାର, ସେ ମାନଙ୍କରଟା ବି କଟିଛେ। ତ e-KYC କେନ୍ତା କିନା କରବେ? ଦେଖନ୍, ଆପଣ ଇ ଜାଗାରେ ବେକ୍ କରିଦେବେ। ବେକ୍ କଲା ପରେ ଆପଣ ଇ ଜାଗାରେ ଉପରକେ ଟିକେ ଖରଲାବେ, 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 ଆଉ ଦେଖନ୍ ଇ ଜାଗାରେ ଇ ପ୍ରକାରେ e-KYC ଟା ଲେଖା ହେଇଛେ ଆଜ୍ଞା। ଇ e-KYC ନେ ଆପଣ ଗୁଟେ ଥର ଟଚ୍ କରବେ। ଭିଡିଓ କେ ପୁରା ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖନ୍, ନାଇଁ ହେଲେ କିଛି ବି ବୁଝି ନାଇଁ ପାର। କାଣା କଲେ ଆପଣକେ ପଇସା ମିଲବା, ସେ ହିସାବେ ମୁଇଁ ପ୍ରୟାସ କରୁଛେଁ। ଆପଣକେ ଦେଖି ପାରୁଥିବେ, ଇ ଜାଗାରେ ଆଧାର ନମ୍ବରଟା ମାଗିଛେ। ଆଧାର ନମ୍ବର ଦେଇ ସାରଲା ପରେ ଆପଣକେ କାଣା କରବା ପଡବା? ସର୍ଚ୍ଚ ରେ ଗୁଟେ ଥର କ୍ଲିକ୍ କରବାକେ ପଡବା ଆଜ୍ଞା। ଇ ଜାଗାରେ ଆଧାର ନମ୍ବର ଦେବେ, ତାପରେ ସର୍ଚ୍ଚ କରବେ। ଦେଖନ୍, ମୁଇଁ ଗୁଟେ ଆଧାର ନମ୍ବର ଦେଇକିନା ଦେଖଉଛେଁ ଆପଣକେ। ଆଧାର ନମ୍ବର ଦେଇ ସାରଲା ପରେ ସର୍ଚ୍ଚ ରେ ମୁଇଁ ଯେତେବେଲେ କ୍ଲିକ୍ କରିଦଉଛେଁ, ଦେଖି ପାରୁଥିବେ ଆପଣ ଇ ଜାଗାରେ କାଣା ଲେଖୁଛେ। ଦେଖନ୍, ଟିକେ ୱେଟ୍ କରବେ, କର୍ମା ଏନ୍ତା ହିସାବରେ। ତାପରେ ଦେଖନ୍, ରେକର୍ଡ not found ଲେଖୁଛେ ଆଜ୍ଞା। ତାପରେ ଆପଣ କାଣା କରବେ? ଓକେ କରିଦେବେ। ଯଦି ଆପଣଙ୍କରଟା ହଉଛେ ତ ଏଇ ଜାଗାରେ e-KYC କରବେ, ଆଉ ଯଦି ଏନ୍ତା ଶୋ କରୁଛେ ତ ଆପଣ କାଣା କରବେ? ଏଇ ଓକେ ଜାଗାରେ ଗୁଟେ ଥର କ୍ଲିକ୍ କରବେ, ଆଉ ପୁରା ସିଧା କେନେକେ ଯିବେ? ଦେଖନ୍, ସିଧା ପୁରା CSC centre କେ ଯିବେ ଆଜ୍ଞା। ପୁରା CSC centre କେ ଯିବେ, ଆଉ ସେନେ କହେବେ ଆପଣ ଯେ ଆମର e-KYC ଟା କରିଦିଅନ୍, ଯେନ୍ଟା କି ଆପଣଙ୍କରଟା ପେଣ୍ଡିଂ ଅଛେ ଆଜ୍ଞା। ମୁଇଁ ଆପଣକେ ଭିଡିଓ ମାଧ୍ୟମରେ ବାରମ୍ବାର କହୁଛେ ଯେ ପେଣ୍ଡିଂ ଥିଲା ଲୋକମାନେ ସିଧା ଆପଣ କାଣା କରବେ? CSC centre କେ ଯିବେ, ଆଉ ସେ CSC ଦୋକାନ ଯେନ୍ ଆଜ୍ଞା ଦେଇଛନ୍, ସେ CSC ବାଲାକେ କହେବେ ଯେ ଆମର e-KYC ଟା ପେଣ୍ଡିଂ ଅଛେ, ସେଟାକେ ଆପଣ e-KYC କରିଦିଅନ୍। ଫିଙ୍ଗରପ୍ରିଣ୍ଟ ଦ୍ୱାରା ଆପଣକେ e-KYC ଟା କରିଦେବେ ଆଜ୍ଞା। ତ ମୁଇଁ ଦେଖନ୍ ଆପଣ ମାନକେ ଦେଖେଇ ଦଉଛେଁ ଯେ କେନ୍ ହିସାବରେ ଆପଣ e-KYC ଟା ସେମାନେ ଚେକ୍ କରବେ। ଯଦି ସେମାନେ ଚେକ୍ ନାଇଁ କରି ଜାନବାର କି ଏନ୍ତା କିଛି ପ୍ରୋବ୍ଲେମ ହଉଛେ ବୋଇଲେ ଆପଣ ଇ ଭିଡିଓ, ମୋର ଭିଡିଓ ଦେଖେଇ ଦେଇକିନା ବି ସେ ଆଜ୍ଞା କହିପାରବେ ଆଜ୍ଞା। ମୁଇଁ ମୋବାଇଲ ରେ କରୁଛେଁ, ସେ ଆଜ୍ଞା ଲାପଟପ୍ କି କମ୍ପ୍ୟୁଟର ରେ କରିଦେବେ। ଦେଖନ୍, ଇ ହିସାବରେ ଆପଣକେ ଏକ୍ସଟର୍ନାଲ ଲଗଇନ ରେ ଗୁଟେ ଥର କ୍ଲିକ୍ କରବେ। ତାପରେ ଏକ୍ସଟର୍ନାଲ ଲଗଇନ ରେ କ୍ଲିକ୍ କରା ପରେ ଇ ଜାଗାରେ ଦେଖନ୍, CSC login ଅଛେ, ଇନେ ଆପଣକେ ଟଚ୍ କରବାକେ ପଡବା। ତାପରେ ଦେଖନ୍, ଇ ହିସାବରେ କିଛି ଇଣ୍ଟରଫେସ ଟା ଖୁଲବା, ଟିକେ ୱେଟ୍ କର୍ମା, ନେଟୱାର୍କ ଟିକେ ନାଇଁ ନା, ତ ଟିକେ ୱେଟ୍ କର୍ମା। ଦେଖନ୍, ଇ ହିସାବରେ CSC login ଟା ବାହାରି ଯିବା ପେଜ, ତ CSC login ଆମେ କରିଦେମା। ତାପରେ ଦେଖନ୍, ଯେତେବେଲେ CSC login କରି ସାରନୁ ଆଜ୍ଞା, ଦେଖନ୍, ଇ ଜାଗାରେ ଆପଣକେ ଇ ରିପୋର୍ଟ ରେ ମାରବାକେ ପଡବା। ଯେତେବେଲେ ରିପୋର୍ଟ ମାରୁଛନ୍, ତାପରେ e-KYC pending report ଟା ଇ ଜାଗାରେ ଲେଖା ହେଇଛେ, ଇନେ ଆପଣକେ ଟଚ୍ କରବାକେ ପଡବା। ତାପରେ କାଣା କରବେ? ଦେଖନ୍, ଇ ଜାଗାରେ ରୁରାଲ ଆଉ ଅରବାନ ଅଛେ ଆଜ୍ଞା, ତ ଆପଣକେ ରୁରାଲ ରେ ଚୁଜ୍ କରବାକେ ପଡବା, ନାଇଁ ତ ଆପଣକେ ଅରବାନ ରେ ଚୁଜ୍ କରବାକେ ପଡବା। କେନ୍ ମାନେ ରୁରାଲ ରେ କରବେ? ଯେନ୍ ମାନେ କି ଗ୍ରାମାଞ୍ଚଳରେ ରହେସନ୍, ସେମାନେ ରୁରାଲ ରେ କରବେ, ଆଉ ଯେନ୍ ମାନେ ସହରାଞ୍ଚଳରେ ରହେସନ୍, ସେମାନେ ଅରବାନ ଚୁଜ୍ କରବେ। ତ ଆମେ ରୁରାଲ ରେ ଚୁଜ୍ କରିଦେଇକିନା ଯେତେବେଲେ ଉପରକେ ଟିକେ ଖରଲାମା, ସବ୍ ଡିଷ୍ଟ୍ରିକ୍ଟ ଟା ପଚରାବା, ଆମର ସବ୍ ଡିଷ୍ଟ୍ରିକ୍ଟ କେଗାଁ। ତାପରେ ବ୍ଲକ ଟା ମାଗିଛେ, ବ୍ଲକ ଟା ଆମର ହଉଛେ ଗୋଲାମୁଣ୍ଡା, ତ ଆମେ ଗୋଲାମୁଣ୍ଡା ଦେଇଦେମା। ତାପରେ ଭିଲେଜ ଆସଲା ଆମର ଆଜ୍ଞା ଉଛଲା। ଉଛଲା ବେଲେ ଆପଣକେ ଲାଷ୍ଟ କେ ଖରଲାବାକେ ପଡସି ବୋଲି କହିଥିଲି, ଆପଣ ଲାଷ୍ଟ କେ ଏନ୍ତା ଖରଲେ ଦେମା। ତାପରେ ଗେଟ୍ ଡାଟାରେ ଯେତେବେଲେ ଆମେ ଗୁଟେ ଥର କ୍ଲିକ୍ କରିଦେମା, ତାପରେ ଦେଖନ୍, ଇ ହିସାବରେ ଯେନ୍ ମାନଙ୍କରଟା କି ଆମର ଉଛଲା ଗାଁର ଲୋକମାନେ ଯେନ୍ ଅଛନ୍, ସେମାନଙ୍କରଟା ଏନ୍ତା ହିସାବରେ e-KYC ନାଇଁ କଲାଟା ବାହାରି ଯିବା ଆଜ୍ଞା। ଇ ମାନେ e-KYC ନାଇଁ କରବାର, ତ ଇମାନଙ୍କର ଲିଷ୍ଟ ଟା ସେନେ ନାଇଁ ନା ଆଜ୍ଞା। ମୁଇଁ ବହୁତ ଥର ଚେକ୍ କଲି ନା ସେ ଲିଷ୍ଟ କେ, ତାପରେ ଭିଡିଓ ବନଉଛେ। ଦେଖି ପାରୁଥିବେ, ଆମର ଗାଁର 80 ଜଣ, ଆମର ଗାଁର ଆଜ୍ଞା ଏଇଟା 80 ଜଣ e-KYC pending ଅଛେ, ଯେନ୍ ମାନେ କି e-KYC ନାଇଁ କରବାର। ତ e-KYC କରିଦେବାର ଲାଗି ସେମାନକେ ଅନୁରୋଧ କରାହଉଛେ, ଯଦି ପଇସା ପାଇବାର ଇଣ୍ଟରେଷ୍ଟେଡ ଅଛ ବୋଇଲେ। ଆଉ ଯଦି ପଇସା ଆପଣକେ ଦରକାର ନାଇଁ ନା, ତ e-KYC ନାଇଁ କଲେ ବି ଚଲବା ଆଜ୍ଞା ଆପଣଙ୍କରଟା। ଆଉ କାଣା କରବାକେ ପଡବା? ଦେଖନ୍, ଫାର୍ମର ରେଜିଷ୍ଟ୍ରି ପ୍ରଥମେ ଆପଣକେ କରବାକେ ପଡବା ଆଜ୍ଞା। ଫାର୍ମର ରେଜିଷ୍ଟ୍ରି ଆପଣକେ କରବାକେ ପଡବା। ଫାର୍ମର ରେଜିଷ୍ଟ୍ରି କେନେ କରବେ? ଦେଖନ୍, ଯେନ୍ ବ୍ୟକ୍ତିର ଜଣେ ଲୋକଟା ପଟ୍ଟା ଥିବା ଆଜ୍ଞା, ଜମି ପଟ୍ଟାଟା ଥିବା, ପଟ୍ଟା ଯଦି ନେଇ ନା ବୋଇଲେ ବି ନେଇ ହୁଏ ଆଜ୍ଞା ଫାର୍ମର ରେଜିଷ୍ଟ୍ରି। ପୁରା ଏଇଟା ଏକନା ପଟ୍ଟା ଥିବାର ଅଛି, ଗୁଟେ ଲୋକର ନାଁରେ ଏକା ପଟ୍ଟା ଥିବାର ଅଛି, ଦୁଇ ଲୋକର ନାଁରେ ଥିଲେ ନାଇଁ ହୁଏ। ତ ସେଟା ଆପଣଙ୍କର ଏଗ୍ରିକଲଚର ଅଫିସର ଆଜ୍ଞା, ଯେନ୍ଟା କି VAW ଆଜ୍ଞା କରବେ। ଆଉ ଯଦି ଆପଣ ଅନଲାଇନ ସେଣ୍ଟରରେ କରବା ଲାଗି ଚାହୁଁଛନ୍ ବେଲେ ବି ଅନଲାଇନ ସେଣ୍ଟରରେ ଆପଣ ମାନେ କରିପାରବେ। ନାଇଁ ତ ଆମର ଡେସ୍କ୍ରିପସନରେ ଗୁଟେ ଲିଙ୍କ ଦେଇଦେମା, ସେ ଭିଡିଓ ମାଧ୍ୟମରେ ଆପଣ ମୋବାଇଲରେ ବି କରିପାରବେ ଆଜ୍ଞା। ତ ଆପଣ ମାନେ ଇ ହିସାବରେ ଆପଣ କରିପାରବେ। କମ୍ପ୍ୟୁଟର ଦୁକାନକେ ଯାଇକିନା, CSC centre ବାଲା ଲଗେ ଯାଇକିନା ଆପଣ ଇ ଭିଡିଓ ଦେଖେଇଦେବେ, ତାପରେ ଆପଣ CSC ରେ ଯେନ୍ଟା କି e-KYC ଟା କରିପାରବେ ଆଜ୍ଞା। ତ ଆପଣ ମାନକେ ଯଦି ଆମର ଇ ଭିଡିଓଟା ଭଲ୍ ଲାଗଲା, ତ ନିହାତି ଆପଣ ଆମର ଚ୍ୟାନେଲ କେ ଗୁଟେ ଲାଇକ୍ କରିଦିଅନ୍। ଆଉ ଏବେ ତକ୍ ଯଦି ଆପଣ ମାନେ ଆମର ଚ୍ୟାନେଲ କେ ସବସ୍କ୍ରାଇବ ନାଇଁ କରବାର, ତ ସବସ୍କ୍ରାଇବ ଟେ ବି କରିଦେଇଥାଉନ୍ ଆଜ୍ଞା। କାଏଁ ଯେ ବୋଇଲେ ଆପଣ ମାନେ ଆମର ଚ୍ୟାନେଲ ମାଧ୍ୟମରେ ଏନ୍ତା ପୁରା ଫ୍ରିରେ ଏନ୍ତା ଇନଫରମେସନ ଭିଡିଓ ମାନେ ପାଇପାରବେ ଆଜ୍ଞା। ଆପଣକେ କୌଣସି ଟଙ୍କାଟେ ମଧ୍ୟ ଦେବାକେ ପଡବା ନାଇଁ। ପୁରା ଇଜିଲି ଆପଣ ମାନେ ଏନ୍ତା ଭିଡିଓ ଦେଖିକିନା ଆପଣ ମାନଙ୍କରଟା ପୁରା ଯେନ୍ ବି ପ୍ରୋବ୍ଲେମ ହେବା ଚାଷୀ ଭାଇ ମାନଙ୍କରଟା, ପୁରା ଆପଣ ମାନେ ଇଜିଲି ଶିଖିକିନା ଆପଣ ମୋବାଇଲରେ କରିପାରବେ ଆଜ୍ଞା। ଆଉ ଯେନ୍ଟା ଆପଣ ମାନକେ ବତାଯିବା, ସେଇ ହିସାବରେ ଆପଣ କରବେ ବୋଇଲେ ଆପଣ ପଇସା ଦୁଇଟା ପାଇ ପାରବେ। ତ ଭିଡିଓ କେ ଇନେ ଶେଷ କରମା। ବାଏ ବାଏ, ଟେକ୍ କେୟାର, ଜୟ ଯବାନ, ଜୟ କିଷାନ।